ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନଙ୍କୁ ଆମର ଗୁଟେ ନୂଆ ଭିଡିଓକେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ବହୁତ ବଢ଼ିଆ ୟୁନିକ୍ ରେସିପି ନେଇକି ଆଇଛେ, ଯେନ୍ଟା କି ଖାଇବାର୍ କେ ବହୁତ ହି ଟେଷ୍ଟି ଲାଗ୍ସି। ଆର୍ ଯେନ୍ଟା ଆପଣମାନେ ଥରେ ବନାବେ ନାଇଁ କେଁ ଘରେ ବାରମ୍ବାର ବନାବେ, ବହୁତ ସହଜ ରେସିପି ଏ। ତ ଇହାଦେ ତ ବଜାରରେ ପୁରା ଫ୍ରେଶ୍ ଫ୍ରେଶ୍ ଝୁଲେର୍ ମିଲୁଛେ, ତ ଆପଣମାନେ ଆନିକରି ଇ ରେସିପିଟା ଘରେ ଟ୍ରାଏ କରୁନ୍। ବହୁତ କମ୍ ଟାଇମ୍ରେ ବନି ଯାଏସି ଆଉ ବହୁତ କମ୍ ସାମାନରେ ବନି ଯାଏସି। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ଆମର ରେସିପିକେ। ତ ଦେଖିପାରୁଛନ୍, ଗୁଟେ ସାଇଜ୍ରେ ଝୁଲେର୍କେ ମୁଇଁ ଭଲ୍ କରି କାଟି ଦଉଛେ, ଆଉ ଇଟା ପୁରା ତାଜା ତାଜା ଝୁଲେର୍ ହିଁ ବନାବେ। ବାସି ହେଇଗଲେ ଝୁଲେର୍ର ଟେଷ୍ଟ ବିଲକୁଲ ବି ନାଇଁ ଆସେ। ତ ଦେଖିପାରୁଛନ୍, ଝୁଲେର୍କେ ଭଲ୍ କରି ମୁଇଁ କାଟି ଦଉଛେ। ଇଟା ଗୁଟେ ସାଇଜ୍ରେ କାଟବେ, ସାଇଜ୍ ଅନୁସାରେ କାଟଲେ କାଣା ହେସି, ଦେଖବାର୍କେ ଭଲ୍ ଲାଗ୍ସି। ଆଉ ଆଲୁକେ ବି ମୁଇଁ ରାଉଣ୍ଡ ହିସାବେ କାଟି ଦେଇଥିଲି, ଗୋଲ ଗୋଲ କରି କାଟି ଦେଇଥିଲି। ଇଆଡ଼େ ଦେଖିପାରୁଛନ୍, କଢ଼େଇ ଚଢ଼େଇ ଦେଲି ନ। କଢ଼େଇଟା ଯେତେବେଲେ ଗରମ ହେଇଗଲା, ରିଫାଇନ୍ ତେଲ୍ ଗୁଟେ ବଡ଼ ଚାମଚ ଦେଇ ଦେଇଛେ। ଆଉ ଆପଣମାନେ ଚାହିଁଲେ ଇଟା ସୋରଷୋ ତେଲ୍ରେ ବି ବନେଇ ପାରବେ। ତ ଗୁଟେରୁ ଟିକେ ବାକି ଜହ ତେଲ୍ ଦେଇଛେ। ତେଲ୍ଟା ଯେତେବେଲେ ଭଲ୍ ହେଇକରି ଗରମ ହେଇଗଲା, ତ ଇନୁ ମୁଇଁ ଗୁଟେ ଚାମଚ ସୋରଷୋ ଦେଇ ଦଉଛେ। ସୋରଷୋଟା ସ୍କିପ୍ କରିକି ଆପଣମାନେ ଜିରା ବି ଦେଇପାରବେ। ଆଉ ସୋରଷୋଟା ଯେତେବେଲେ ଭଲ୍ ହେଇକରି ଫୁଟିଗଲା, ତ ଇଆଡ଼େ ଦେଖିପାରୁଛନ୍, ମିଡ଼ିୟମ୍ ସାଇଜ୍ର ଗୁଟେ ପିଆଜ କାଟିକିରି ରଖିଥିଲି ଛୋଟ ଛୋଟ ହିସାବରେ, ସେଇ ପିଆଜକେ ମୁଇଁ ଏଥିରେ ଦେଇ ଦଉଛେ। ଆଉ ତାକେ ମୁଇଁ ଭଲ୍ କରି ଭାଜିଦେମି ପିଆଜର କଞ୍ଚା ସ୍ମେଲ୍ ଯିବାର୍ ତକ୍। ଦେଖିପାରୁଛନ୍, ପିଆଜକେ ମୁଇଁ ଭଲ୍ କରି ଭାଜିଦେଲି ନ। ଆପଣମାନେ ସୋରଷୋ ଜାଗାରେ ଜିରା ୟୁଜ୍ କରିପାରବେ, ନାହେଲେ ଦୁଇଟା ବି ଆପଣମାନେ ୟୁଜ୍ ନାଇଁ କଲେ ବି ଚଲବା। ଲେକିନ୍ ଆମର୍ ଘରେ ସୋରଷୋ ଟିକେ ଜହ ୟୁଜ୍ କରସୁଁ, ସେଥିର୍ ବୋଲି ମୁଇଁ ନେଇଯାଉଛେ। ପିଆଜଟା ଯେତେବେଲେ ଭଲ୍ ହେଇକରି ଟିକେ ଭାଜି ହେଇ ଆସବା ଆଉ ତାର୍ କଞ୍ଚା ସ୍ମେଲ୍ଟା ପଲେଇ ଯିବା, ତ ମୁଇଁ ଇନୁ ଗୁଟେ ପେଷ୍ଟ ବନେଇଥିଲି। ଜିରା ଗୁଟେ ଚାମଚ, ଅଦା 2 ଇଞ୍ଚ, ଲେସୁନ୍ 4ରୁ 5 ଇଞ୍ଚ ନେଇଥିଲି, ଆର୍ ଟିକେ ବାକି ପାଏନ୍ ଦେଇକରି ତାକେ ଭଲ୍ କରି ଗ୍ରାଇଣ୍ଡିଙ୍ଗ କରିଦେଇଥିଲି, ଆଉ ଶୁଖା ମିର୍ଚା ବି ଯୁଡ଼େ ନେଇଥିଲି। ତ ଏଟାକେ ଭଲ୍ କରି ଗ୍ରାଇଣ୍ଡିଙ୍ଗ କରିଦେଇଥିଲି। ଆଉ ଏଟାକେ ଦେଖିପାରୁଛନ୍, ଯେତେବେଲେ ପିଆଜଟା ଭଲ୍ ହେଇକି ଭାଜି ହେଇଗଲା, ମୁଇଁ ମସଲାକେ ଦେଇ ଦଉଛେ। ଆଉ ଏଟାକେ ଭଲ୍ କରି ଭାଜମା, ସେତ୍କି ବେଲ୍ ତକ୍ ଭାଜମା, ଯେତ୍କି ବେଲ୍ ତକ୍ ଇତାର୍ ଚାରିଆଡ଼ୁ ତେଲ୍ ନା ବାହାରିଯିବା, ମସଲାଟା ଭଲ୍ ହେଇକରି କଷି ନାଇଁ ହେଇଯିବା। ତ 3ରୁ 4 ମିନିଟ୍ ପରେ ଆପଣମାନେ ଦେଖିପାରବେ, ମସଲାଟା ବହୁତ ବଢ଼ିଆ ହେଇକରି କଷି ହେଇଗଲାନ, ତ ଚାରିଆଡ଼ୁ ତେଲ୍ ବାହାରିଗଲାନ। ତ ଇହାଦେ କାଣା କର୍ମା ଆମେ? ଦେଖୁନ୍, ଆଲୁକେ ମୁଇଁ ରାଉଣ୍ଡ ରାଉଣ୍ଡ କରି ଏନ୍ତା ହିସାବେ କାଟିଛେ, ଆପଣମାନେ ଚାହିଁଲେ ଛାଲି ବି ଛଡ଼େଇ ଦେଇପାରବେ। ତ ଦେଖବାର୍ ଲାଗି ଭଲ୍ ଲାଗ୍ସି, ହେଥିଲାଗି ବୋଲିକିରି। ଇହାଦେ ତ ନୂଆ ଆଲୁ ମିଲୁଛେ, ହେଥିଲାଗି ମୁଇଁ ତାର୍ ଛାଲିଟା ନାଇଁ ଛଡ଼େଇନ। ଆଉ ଇଟାକେ ଝୁଲେର୍ ଆଉ ଆଲୁକେ ମୁଇଁ ଇହାଦେ ମସଲାରେ ଦେଇ ଦଉଛେ, ଇଟାକେ ଭଲ୍ କରି ମିକ୍ସ କରିଦେମା ଇହାଦେ ଆମେ। ତ ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ ପ୍ରେସ୍ କରୁନ୍। ମୁଇଁ ବହୁତ ସହଜ ତରିକାରେ ଆପଣମାନଙ୍କର ଲାଗି ନୂଆ ନୂଆ ରେସିପି ଆନିକରି ଆଏସି। ତ ଇହାଦେ ଦେଖିପାରୁଛନ୍ ଆପଣମାନେ, ଟେଷ୍ଟ ଅନୁସାରେ ମୁଇଁ ଏଥିରେ ନୁନ୍ ପକେଇ ଦଉଛେ। ଆଉ ଇଟାକେ ଟିକେ ଭଲ୍ କରି ମିଶେଇ ଦେମା ଆମେ ଇହାଦେ। ଝୁଲେର୍ ଆଉ ଆଲୁ ଦେଲେ କି ସାଙ୍ଗେ ସାଙ୍ଗେ ନୁନ୍ଟା ଦେବେ, କାଣା ହେସି ପୁରା ଭିତର ତକ୍ ଝୁଲେର୍ ନୁନ୍ଟା ଯିବା। ଆର୍ ନୁନ୍ ଯଦି ପଛେ ଦେବେ ବେଲେ କାଣା ହେସି, ଯେନ୍ ଅଧା ଲୋକ୍ ଝୁଲେର୍ ଭାଜି ସାରିଲା ପରେ ହେଇ ଆସ୍ଲା ପାକ୍ ପାକ୍ ହି ନୁନ୍ ଦେସନ୍, ତ ସେତ୍କି ବେଲେ କିନି ଝୁଲେର୍ ଭିତର ତକ୍ ନୁନ୍ ନାଇଁ ଯାଏ। ଆର୍ ଝୁଲେର୍ କେ ସିଝବାର୍ କେ ବହୁତ ଟାଇମ୍ ଲାଗ୍ସି। ଇଟା ଯେହେତୁ ପୁରା ଫ୍ରେଶ୍ ଝୁଲେର୍ ଏ, ଇଟା ବନବାର୍ ଲାଗି ବେଶୀ ଟାଇମ୍ ନାଇଁ ଲାଗେ। ଆଉ ଫ୍ରେଶ୍ ଝୁଲେର୍ ଯଦି ଦେଖୁଛନ୍ ବେଲେ ଇ ରେସିପିଟା ଘରେ ଟ୍ରାଏ କରବାର୍ ବନୁଛେ ଆପଣମାନଙ୍କର। ତ ଦେଖିପାରୁଛନ୍, ଝୁଲେର୍ କେ ମୁଇଁ ଭଲ୍ କରି ଭାଜି ଦଉଛେ। ଆଉ ଶୁଖା ମିର୍ଚା ଯେନ୍ ବାଟିକରି ଦେଇଥିଲି ନେକେ, ତାର୍ ଫ୍ଲେଭର୍ ଏଥି ବହୁତ ହି ବଢ଼ିଆ ଆସୁଥିଲା। ଯେତେବେଲେ ବି ଆପଣମାନେ ମସଲା ଗ୍ରାଇଣ୍ଡିଙ୍ଗ କରୁଛନ୍, ସେଥିରେ ଶୁଖା ମିର୍ଚା ଦେବାର୍ ବିଲକୁଲ ବି ନା ଭୁଲବେ। ଆଉ ଦେଖିପାରୁଛନ୍, ତାକେ ମୁଇଁ ଢାପି ଦଉଛେ, ଆଉ ଢାପି ଢାପି କରି ତାକେ ଘାଏ ବେଲ୍ ତକ୍ ଭାଜମା। 3ରୁ 4 ମିନିଟ୍ ଏନ୍ତା ମିଡ଼ିୟମ୍ ଫ୍ଲେମ୍ରେ ମୁଇଁ ତାକେ ଢାପିକିରି ରଖିଥିଲି। ଆଉ ଇହାଦେ ଆପଣମାନଙ୍କୁ ଦେଖଉଛେ, ଚାଲୁନ୍ କେନ୍ତା ହେଇଛି ଇହାଦେ। ତ ଇଆଡ଼େ ଆପଣମାନେ ଦେଖିପାରୁଛନ୍, ଆମର୍ ଭଜାଟା ପୁରା ପାଏନ୍ ରିଲିଜ୍ କରିଦେଲାନ, ପାଏନ୍ଟା ଛାଡ଼ିଦେଲାନ। ତ ଇହାଦେ ଆମେ କାଣା କର୍ମା, ଏଥିରେ କେତେଟା ଗୁଣ୍ଡ ମସଲା ୟୁଜ୍ କର୍ମା। ମୁଇଁ ଏଥିରେ ଗୁଟେ ବଡ଼ ଚାମଚ ହଲ୍ଦି ପାଉଡର, ଅଧା ଚାମଚ ରେଡ୍ ଚିଲି ପାଉଡର, ଅଧା ଚାମଚ ଗରମ ମସଲା ଆଉ ଅଧା ଚାମଚ ଆମର୍ ମିକ୍ସ ମସଲା, ମାନେ ସବଜି ମସଲା ମୁଇଁ ଘରେ ବନେଇଥିଲି। ସେଇ ରେସିପିଟା ଆପଣମାନଙ୍କୁ ଆଗର ଭିଡ଼ିଓରେ ମୁଇଁ ଦେଇଛେ, ଯଦି ଆପଣମାନେ ନୁହେଁ ଦେଖନ୍ ବୋଲେ ସେଇ ରେସିପିଟା ଦେଖିଦେବେ। ତ ସେ ମସଲା ପକେଇକରି ତାକେ ମୁଇଁ ଭଲ୍ କରି ଭାଜି ଦଉଛେ। ଆଉ ଦେଖିବେ, ଇ ଭଜାଟା ଏତ୍କି ଟେଷ୍ଟି ଲାଗ୍ସି କି ଆପଣମାନେ ଦେଖୁନ୍, ସକାଲୁ ସକାଲୁ ଯେନ୍ ସ୍କୁଲ ଯାଏସନ୍ ଛୁଆମାନେ, ରାତି ଭାଜିକରି ଯଦି ରଖିଦେବେ ବେଲେ ଇଟା ଆପଣମାନେ ଛୁଆମାନଙ୍କୁ ଟିଫିନ୍ରେ ଦେଇପାରବେ। ଗରମ ଗରମ ଭାଜି କରି ହଜବେଣ୍ଡଙ୍କ ଟିଫିନ୍ରେ ପ୍ୟାକ୍ କରିପାରବେ। ଆପଣମାନେ ଇଟା ସାଇଡ୍ ଡିଶ୍ ହିସାବେ ଖାଇପାରବେ। ବହୁତ ହି ବଢ଼ିଆ ରେସିପି। ଆପଣମାନେ ରାତିରେ ବି ଭଜାକେ ଖାଇପାରବେ। ବହୁତ କମ୍ ତେଲ୍ ମସଲାରେ ବନିକରି ରେଡ଼ି ହେଇଯାଏସି। ତ ଦେଖିପାରୁଛନ୍, ଇଆଡ଼େ ମୁଇଁ ଗୁଟେ ପାତଲଘଣ୍ଟାକେ ବି କାଟିକରି ଦେଇ ଦଉଛେ। ପାତଲଘଣ୍ଟା ଦେଲେ କାଣା ହେସି, ଝୁଲେର୍ ଟେଷ୍ଟ ଟିକେ ବଢ଼ି ଯାଏସି। ଝୁଲେର୍ ଯେବେ ବି ବନାବେ ନା କେଁ, ଛୋଟ୍ଟେ ପାତଲଘଣ୍ଟା ହେଲେ ଦେଇଦେବେ, ତାର୍ ଟେଷ୍ଟ ବହୁତ ଭଲ୍ ଲାଗ୍ସି। ଆପଣମାନେ ଥରେ ମୋର୍ ହିସାବରେ ବନେଇକରି ଦେଖିବେ, ଦେଖିବେ କେତେ ବଢ଼ିଆ ଲାଗ୍ବା ଯେ। ଆପଣମାନେ ତ ଏତ୍କିରୁ ଦେଖିକରି ଜାନି ସାରିଲେନ ଯେ କେତେ ବଢ଼ିଆ ଲାଗୁଛେ ଯେ। ଆମେ କଲର୍ ମିର୍ଚା ବି ବେଶୀ ନାଇଁ ଦେଇ, ଲେକିନ୍ ତାର୍ କଲର୍ଟା କେତେ ବଢ଼ିଆ ଆସିଯାଉଛେ, ଆପଣମାନେ ତ ଦେଖିପାରୁଛନ୍। ମୁଇଁ ଖାଲି ରାଗ୍ ମିର୍ଚା ୟୁଜ୍ କରିଥିଲି, କଲର୍ ମିର୍ଚା ବିଲକୁଲ ବି ୟୁଜ୍ ନାଇଁ କରିଥାଇ। ଆଉ ଇଟାକେ ପାତଲଘଣ୍ଟାକେ ବିଲବାର୍ ଲାଗି ଆମେ ଛାଡ଼ିଦେମା। ଯେହେତୁ ଆମର୍ ଝୁଲେର୍ଟା 50% ସିଝି ଯାଇଥିଲା ନା, ତ ପାତଲଘଣ୍ଟା ଦେଲା ପରେ ବି ଆଉ ଟିକେ ସିଝାମା ଏଟାକେ ମିଡ଼ିୟମ୍ ଫ୍ଲେମ୍ରେ। ଆଉ ଯେତେବେଲେ ବି ଭଜା ଭାଜବେ ନାଇଁ କେଁ, ସବୁବେଲେ ମିଡ଼ିୟମ୍ ଫ୍ଲେମ୍ରେ ହିଁ ଭାଜବେ। ଭଜାଟା ଯେତ୍କି କମ୍ କରିକରି, ଯେତ୍କି କମ୍ ଆଞ୍ଚ କରିକରି ଭାଜି ପାରବେ, ଭଜାର ଟେଷ୍ଟ ସେତ୍କି ଆଏସି। ତ ଯେତେବେଲେ କେନ୍ସି ବି ଭଜା ଭାଜୁଛନ୍, ଆପଣମାନେ ସ୍ଲୋ ଫ୍ଲେମ୍ରେ ଭାଜବାର୍କେ ଚେଷ୍ଟା କରବେ। ତ ଇଆଡ଼େ ଟିକେ ବାଗି ମୁଇଁ ଢାପି ଦଉଛେଁ, ଆଉ ଫେର୍ ଝୁଲେର୍‌କେ ସିଝବାର୍ ଲାଗି ଛାଡ଼ି ଦଉଛେଁ। ଇଆଡ଼େ ଦେଖିପାରୁଛନ୍, କଭର୍ ଖୁଲିକିରି ମୁଇଁ ଦେଖୁଛେଁ, ଭଜାଟା ବହୁତ ବଢ଼ିଆ ହେଇକିରି ରେଡ଼ି ହେଇଗଲାନ। ମୁଇଁ ଦେଖୁଛେଁ ସିଝଲାନ କି ନି ବୋଲି। ସିଝିଛେ, ପୁରା ବହୁତ ବଢ଼ିଆ ହେଇକିରି ସିଝିଛେ, ଆଉ ମସଲା ବି ପୁରା ଚାରିଆଡ଼େ ଲଟକି ଯାଇଛେ। ଦେଖୁନ୍, ଝୁଲେର ତରକାରୀ ବହୁତ ଥର ଆପଣମାନେ ଖାଇଥିବେ, ଝୁଲେର ଭଜା ସୋଚ୍ ନର୍ମାଲ ଭଜା ଖାଇଥିବେ। ତ ଇ ଭଜା ଥରେ ଟ୍ରାଏ କରୁନ୍, ଦେଖବେ ଆପଣମାନେ ଯେବେ ବି ଝୁଲେର୍ ରାନ୍ଧବେ, ଇ ହି ରେସିପି ଟ୍ରାଏ କରବେ। ତ ଦେଖିପାରୁଛନ୍, ଆମର୍ ଝୁଲେର୍ ଭଜା ବହୁତ ବଢ଼ିଆ ହେଇକିରି ରେଡ଼ି ହେଇଗଲାନ। ତ ଚାଲୁନ୍, ତାକେ ଆମେ ପ୍ଲେଟିଂ କର୍ମା। ତ ଯେନ୍‌ମାନେ ନୂଆ ଆସିଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍‌କେ ପ୍ରେସ୍ କରୁନ୍। ଯଦି ଫେସବୁକ୍‌ରେ ଦେଖୁଛନ୍, ଫଲୋ କରବା ବିଲକୁଲ ବି ନା ଭୁଲୁନ୍। ମୁଇଁ ଘରୋଇ ଉପାୟରେ ବାହାରର ଖାନା, ହୋଟେଲର ଖାନା, ଭୋଜିର ଖାନା, ପୁରା ବହୁତ ବଢ଼ିଆ ବଢ଼ିଆ ରେସିପିମାନେ ଆନସି। ଯଦି ଆପଣମାନଙ୍କୁ ମୋର୍ ଇ ଭିଡ଼ିଓଟା ଭଲ୍ ଲାଗୁଛେ ବେଲେ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍‌କେ ବିଲକୁଲ ବି ନା ଭୁଲବେ, ବହୁତ ସହଜ ତରିକାରେ। ଆଉ ଯେନ୍‌ମାନେ ଇ ରେସିପିଟା ଟ୍ରାଏ କରବାର୍ ଲାଗି ଚାହୁଁଛନ୍, ନିଜର ମା ନିକେ, ୱାଇଫ୍ ନିକେ, ଭଉଣୀ ନିକେ ସେଣ୍ଡ କରିଦଉନ୍ ଯେ ସେମାନେ ବି ଆପଣମାନଙ୍କୁ ବନେଇକିରି ଖୁଆବେ। ଆଉ ଯେନ୍‌ମାନେ ନୁହେଁ କେବେ ବି କିଚେନ୍ ନିକେ ଯାନ୍, ଇ ରେସିପିଟା ବହୁତ ସହଜ ରେସିପି ଏ। ଯାଇକରି ପହଲା ଥରେ ଟ୍ରାଏ କରି ଦେଖୁନ୍, ବିନା ଫେଲ୍ ବାଲା ରେସିପି ଏ। ଥରେ ଯଦି ଟ୍ରାଏ କରବେ ନା କେ, ଆପଣମାନେ ବାରମ୍ବାର ଇ ରେସିପିଟା ଘରେ ଟ୍ରାଏ କରବେ। ତ ଆଜି ଲାଗି ଏତ୍କି, କାଲି ଗୁଟେ ନୂଆ ଭିଡ଼ିଓରେ ଭେଟ୍ ପଡ଼ମା, ସେତ୍କି ବେଲେ ତକ୍ ରହୁଛେଁ। ଜୟ ମା ସମଲେଇ। ବାକି ଆଉ ଗୁଟେ ଛୋଟ କଥା, ମୋର୍ ଯେତ୍କି ବି ଭିଡ଼ିଓ ଆସୁଛେ ନେକେ, ସବୁ ଭିଡ଼ିଓ ଇଂଲିଶରେ ହେଇଯାଉଛେ। ତ ଆପଣମାନେ ଯାଇକରି ଅଡ଼ିଓକେ ସିଲେକ୍ଟ କରି କରି ନେକେ, ଆପଣମାନେ ନିଜର ଭଏସ୍‌ରେ ଇଟା କରିପାରବେ, ମାନେ ଟ୍ରାନ୍ସଫର୍ କରିପାରବେ, ଟ୍ରାନ୍ସଲେଟ୍ କରିପାରବେ। ତ ଆପଣମାନେ ସେଇଟା କରବେ, ଆଉ ଯେନ୍‌ମାନେ ନାଇଁ ଜାନବା ତାହାକୁ ପ୍ଲିଜ୍ ଟିକେ ବତେଇଦେବେ।